ତ ଇଟା ଆମେ ରାତିକା ଇଟା ଆମେ ଦୁହି ଲୋକ ଘରେ ନିସିକରି ଇଟା କାଁ ହେଲା, ଆମେ ଦୁହେ ଇଟା ବୁଲୁଛୁଁ। ଏତ୍କି ଦେଖଲେ ଜାନବ କାଁ, ମୁଲୁ ଲାଷ୍ଟ ତକ ଦେଖ, ଏ ସବୁ ଭିଡିଓ ଜାନି ପାରବ। ତ ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ, welcome back to ମୋର୍ ନିନୁ ବ୍ଲଗିଂରେ ସ୍ୱାଗତ କରୁଛେଁ। ତ ଇଟା ସକାଲ ଧର୍ମୁ ଇଟା ମୁଇଁ ଇଟା ଉଠି ଉଠା କରି ଇଟା ସୂର୍ଯ୍ୟମୁଖୀ ଗଛେ ଇଟା ପାଏନ୍ ଚପଉଛେଁ, ଦେଖି ପାରୁଥିବ। ତ ଇଟା ସଭେ କହେସନ୍ ଯେନ୍ ଆଡ଼ୁ ପରେ ସୂର୍ଯ୍ୟ କିରଣ ପରେ ପାଏସି, ସାଡ଼େ ପରେ ଇଟା ସେ କଢ଼ୁଅ ମାନେ ବି ପରେ ହେଇଯାଏସି। ତ ଫୁଲ୍ ତ ନି ଫୁଟବାର୍ ତେ, କଢ଼ୁଅ ମାନେ ତ ହେଇ ବି ଗଲାନ, ଇଟା ଦେଖି ପାରୁଥିବ ଇଟା। ତ ପାଏନ୍ ଯେନ୍ ପ୍ରେସର୍ ହଉଛେ, ସବୁ ପୁରା ଉଫୁଡ଼େ ଉଫୁଡ଼ା ନଉଛେ ଗଛ୍ ଗୁଛାନୁ। କାଣା ହେଲା ଆର୍ କହେମି ହେଲେ ଆର୍ ତମକୁ। ତ ଇଟା ଦେଖି ପାରୁଥିବ, ଇଟା କେତେ ଏରିଆରୁ କରିଛୁଁ। ତ ତାର୍ ପରେ ମୁଇଁ ଇଟା ପଢ଼ି ପୁଢ଼ା କରି ଆଏସି, ଆର୍ ଇଟା ଲେଟ୍ରିନ୍‌କେ ଇଟା ଗୁଡ଼୍ ହାତ୍ ଧୁଇବାର୍ ଲାଗି ବି ଇଟା ପଲେଇ ଆଇନ। ତ ଇଟା ଦେଖି ପାରୁଥିବ ତମେ ମାନେ ଇଟା। ତ ଗୁଡ଼୍ ହାତ୍ ଗୁଡ଼ି ଯେନ୍ତା ଧୁଇ ଧୁଆ ସାରସେଁ, ପୁରା ଅତିରୁ ଅତି ଜଲ୍ଦି ଇଟା ଛକ୍‌କେ ଯିବାର୍ ଲାଗି ଆମର୍ ବାହାରି ଗନି। କାଁ ହେଲା ଯେ ବେଲେ ମତେ ଟିକେ ବାଲ୍ କାଟବାର୍ ଅଛେ କେନି, ହେଥିର୍ ଲାଗି ଇଟା ମୁଇଁ ଛକ୍‌କେ ବାହାରି ଗନି, ଇଟା ଦେଖି ପାରୁଥିବ ଇଟା। ଆର୍ ବାଲ୍ ଟିକେ ହେଇଗଲା ବେଲେ ମୁଡ୍ ଖରାପ୍ ହେଇଯାଉଛେ, କାଣା ହେଲେ କହେମି। ତ ଯେନ୍ତା ସେଲୁନ୍‌କେ ଇଟା ପହଞ୍ଚି ଆଏସି, ପୁରା ପାଞ୍ଚଟା ନମ୍ବର ଲାଗିଥିସନ୍ ପୁରା, ତାର୍ ପରେ ଯାଇକରି ମୋର୍ କାଟବାର୍ ଅଛେ, ଇଟା ଦେଖି ପାରୁଥିବ ଇଟା। 5ଟା ପରେ ଯେନ୍ତା କାଟମି ବୋଲିଦେସନ୍ କେନି, ବୁଆ ମୋର୍ ହୋସ୍ ଉଡ଼ି ଯାଇଥିଲା ନ ହେନ। କାଣା ହେଲେ କହେମି, ଇଟା କେତେ ଭିଡ଼ ଅଛନ୍ ଦେଖି ପାରୁଥିବ ଇଟା। ତ ତାର୍ ପରେ ଇଟା ମୁଇଁ ବି ଇଟା କାଣା କରମି ବୋଲଥି, ଆର୍ ଭିଡିଓ ଭୁଡ଼ା ଟିକେ ଇଟା କରିଦେସି ହେଟା ନ ଇଟା, ଯେ ସଭେ ଦେଖିକରି ହସୁଛନ୍। ତ ତାର୍ ପରେ ଏନ୍ତା ବାଲ୍ ବୁଲା କାଟି ସାରସି, ରାତିର୍ 8:30 ହେଇଯାଇଥିଲା ନ, କାଣା ହେଲେ କହେମି ଆରୁ। ତ ପରେ ଅତିରୁ ଅତି ଜଲ୍ଦି ଘରକେ ଯିବାର୍ ଲାଗି ବାହାରି ଗନୁ ନ। ଭଲ୍ ଲାଗଲା ବୋଲେ ଲାଇକ୍‌ଟା ମାରି ଦେଇଥିବ।